ଜୟ ମା ସମଲେଇ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆସୁନ୍, ଆଜି ଦେଖମା ସମ୍ବଲପୁରର ଗୁଟେ ମୋବାଇଲ ଦୁକାନ, ଯେନ୍ଟା କି ହାଇଟେକ୍ ମୋବାଇଲ ଏ। ହାଇଟେକ୍ ମୋବାଇଲ ଅଇଁଠାପାଲି, ସମ୍ବଲପୁରର ଅଇଁଠାପାଲି ପାଖେ ଅଛେ। ଦେଖୁନ୍, ଇଟା hi tech mobile, Oppo, Samsung ଆଉ ରିନୋ, ସବୁ କିଛି ମୋବାଇଲ ଇନେ ମିଲସି। ତ ଆମର ଇଟା ଅଛେ ଅଇଁଠାପାଲି ଛକନୁ ଗଲା ବେଲେ ଜଷ୍ଟ ଟିକେ ଆଗାଡ଼େ, ପିଟର ଇଂଲଣ୍ଡ ଆଉ ବିଶାଲ ମେଗା ମାର୍ଟର ମଝାରେ ଅଛେ। ଆଉ ଇଟା ଅଇଁଠାପାଲି ଛକରୁ ଟିକେ ଜଷ୍ଟ 100 ମିଟର ଗଲା ପରେ ପରେ ଆମର ସିଟି ସ୍କୁଲ ଅଛେ। ସିଟି ସ୍କୁଲର ପାଖେ ଇଟା ହାଇଟେକ୍ ମୋବାଇଲ ଅଛେ। ତ ଆମର ଚ୍ୟାନେଲକେ ଯେନ୍ମାନେ ନୂଆ ଦେଖୁଛନ୍, ସେମାନେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍ମାନେ ଆଗରୁ ସବସ୍କ୍ରାଇବ୍ କରିଛନ୍, ସେମାନେ ଲାଇକ୍ କରୁନ୍, କମେଣ୍ଟ କରୁନ୍ ଯେ ଆଉ କାଣା କରିଥିଲେ ଭଲ୍ ହେଇତା ଯେ ସେଟା ନିଶ୍ଚିତ ଭାବେ ଜଣାବେ। ଦେଖୁନ୍, ଇଟା ହଉଛେ ସମ୍ବଲପୁର ଟାଉନ, ଜଷ୍ଟ ଢୁକବାର୍କେ ଯିମା କି ସେ ଦୁକାନଟା ଅଛେ, ଯେନ୍ଟା କି ହାଇଟେକ୍ ମୋବାଇଲ, ଆଉ ଇଟା ପିଟର ଇଂଲଣ୍ଡ ଅଛେ, ଆଉ ତାର୍ ପାଖେ ପାଖେ ହାଇଟେକ୍ ମୋବାଇଲ, ଆଉ ତାର୍ ପାଖେ ବିଶାଲ ମେଗା ମାର୍ଟ। ବିଶାଲ ମେଗା ମାର୍ଟ ଆଉ ପିଟର ଇଂଲଣ୍ଡର ମଝାରେ ଅଛେ ହାଇଟେକ୍ ମୋବାଇଲ। ଆଉ ଇନେ ବିଭିନ୍ନ ପ୍ରକାର ମୋବାଇଲ ମିଲସି, ଆଉ ଟିକେ ମାର୍କେଟ ରେଟ୍ରୁ ଟିକେ ଶସ୍ତାରେ ମିଲସି। ହେଥିଲାଗି ଇନକେ ସବୁବେଲେ ପ୍ରାୟ ବହୁତ କଷ୍ଟମର ମାନେ ଆଏସନ୍ ଆଉ ଗ୍ରାହକ ମାନେ ଆଏସନ୍ ଆଉ ଇନୁ ଘିନସନ୍। ଦେଖୁନ୍, ଇନେ ସବୁ ପ୍ରକାର ମୋବାଇଲ ମିଲସି, ଲିନୋଭୋ ଆଉ ସବୁ ପ୍ରକାର। ଦେଖୁନ୍, ଇଏ ହଉଛନ୍ ଆଜ୍ଞା, ଯେନ୍ ଦେଖୁଛନ୍, ସେ ହଉଛନ୍ ତାକର୍ ଦୁକାନର ମାଲିକ। ଆଉ ବିଭିନ୍ନ କିସମର ମୋବାଇଲ ମାନେ ଅଛେ। ତ ଆପଣମାନେ ଆସଲେ ଇନୁ ଘିନି ପାରବେ, ମାର୍କେଟ ରେଟ୍ରୁ ଶସ୍ତାରେ ଥିସି ମୋବାଇଲ ମାନେ। ତ ଇନେ ଦେଖୁନ୍ ଆପଣମାନେ, ବିଭିନ୍ନ ପ୍ରକାର ମୋବାଇଲ ସବୁ ଆମେ ଆଗାଡ଼େ ଦେଖମା। ଆମର ଭିଡିଓଟା ଶେଷ ତକ୍ ଦେଖୁନ୍, କଣ୍ଟିନ୍ୟୁ କରିଥାନ୍ତୁ ଯେ ଆପଣମାନେ ସବୁ ମୋବାଇଲ ବିଷୟରେ ବି ଜାଣିପାରବେ, ଆଉ ନୂଆ ନୂଆ ମୋବାଇଲ ମାନେ ଲଞ୍ଚ ହଉଛେ, ସେ ମୋବାଇଲ ମାନେ ବି ଆମେ ଦେଖିପାରମା। ତ ଆପଣମାନେ ଆମର ଭିଡିଓଟା ଶେଷ ତକ୍ ଦେଖୁନ୍, ଆଉ ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରୁନ୍, ଆଗରୁ ସବସ୍କ୍ରାଇବ୍ କରିଥିଲେ ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍ ଯେ କେନ୍ତା ହେବା। ଦେଖୁନ୍, ଇଟା ସବୁ ମୋବାଇଲ ମାନେ ନୂଆ ନୂଆ ଭେରାଇଟିର, ଆଉ ଇଟା ସବୁ ଇୟରଫୋନ୍ ମାନେ ବିଭିନ୍ନ କିସମର ଆପଣମାନେ ଦେଖିପାରୁଛନ୍, ଆଉ ସବୁ ଶସ୍ତା ରେଟ୍ରେ ମିଲସି ଇନେ, ଆଉ ମାର୍କେଟ ରେଟ୍ରୁ ସୁନିଶ୍ଚିତ 100-200 ଟଙ୍କା କମ୍ ଥିବା। ତ ଆପଣମାନେ ନିଶ୍ଚିତ ଭାବରେ ପଚରାଇ ପାରବେ ଆଉ ଯାଇକରି ଘିନି ପାରବେ। ଦେଖୁନ୍, ସବୁବେଲେ ହିଁ ଇନେ କଷ୍ଟମର ମାନେ ଆଉଥିସନ୍ ଆଉ ସବୁବେଲେ ଘିନା ବିକା ଚାଲିଛେ। ଆଉ ଇନେ ଦେଖୁନ୍, ସବୁ ଘିନୁଛନ୍ ଆଉ ଇନେ ସବୁ ଦେଖୁଛନ୍ ମୋବାଇଲ ମାନେ, ଆଉ ନୂଆ ନୂଆ ସବୁ ମଡେଲ ମାନେ ବି ଆସୁଛେ, ଆଉ ସବୁ ଇଟା ଲଞ୍ଚ କରୁଛେ ଯେନ୍ ମଡେଲ, ସେ ମଡେଲ ଆଏସି। ଆଉ ଇନେ ସବୁ କଷ୍ଟମର ମାନଙ୍କୁ ବୁଝଉଛନ୍, ସବୁ ତାଙ୍କର ଅଛନ୍ ଯେନ୍ ମାନେ ସେ ଦୁକାନରେ, ଆଉ ବୁଝେଇ କରି ସବୁ କଷ୍ଟମର ମାନେ ଇଟା ଘିନୁଛନ୍। ଆମେ ସବୁ ସେ କଷ୍ଟମର ମାନଙ୍କରଟା ବି ଶୁନମା, ଆଉ କାଣା ବୁଝଉଛନ୍ ଯେ ବି ଶୁନମା। ଆମର ଭିଡିଓଟା ଦେଖୁଥାଉନ୍ କଣ୍ଟିନ୍ୟୁ ବେଲେ ଆପଣମାନେ ସବୁ ଜାନିପାରବେ। ଆଉ ଦେଖୁନ୍, ଇଟା ହଉଛେ ସେ ଦୁକାନଟା, ଯେନ୍ଟା କି ହାଇଟେକ୍ ମୋବାଇଲ, ସମ୍ବଲପୁର ଅଇଁଠାପାଲି ପାଖେ ଅଛେ। ଆଉ ଦେଖୁନ୍, ଇନେ ଇଟା ହଉଛେ ସେ ଦୁକାନର ପୁରା ସିନ୍ଟା ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଇଟା ହଉଛେ ସେ ଦୁକାନ ଏ। ଆଉ ଆପଣମାନେ ଯେବେ ବି ଆସବେ, ମୋବାଇଲ ଘିନବାର ଯଦି ଦରକାର ପଡ଼ବା ବେଲେ, ଏଇ ଦୁକାନୁ ଘିନି ପାରବେ ଆଉ ଶସ୍ତାରେ ଘିନି ପାରବେ। ଆମର ଭିଡିଓରେ, ଆମର ଲିଙ୍କରେ ଯଦି ଯିବେ ବେଲେ ଆପଣମାନେ ସେ ଭିଡିଓର ଆଡ୍ରେସ୍ ବି ପାଇପାରବେ, ଆଉ ଆମର ଲିଙ୍କରୁ ଯଦି ଯିବେ ବେଲେ ଆପଣ 100-200 ଟଙ୍କା କମ୍ରେ ବି ପାଇପାରବେ ସେ ମୋବାଇଲ ଦୁକାନରେ, ହାଇଟେକ୍ ମୋବାଇଲରେ। ତ ହେଥିର୍ଲାଗି ବୋଲିକରି ଆପଣମାନଙ୍କୁ ମୁଇଁ ଇ ଭିଡିଓଟା ଦଉଛେଁ ଯେ ଯିଏ ବି ମୋବାଇଲ ଘିନଲେ ଆପଣମାନେ ଜାନିପାରବେ ବୋଲିକରି। ତ ଆପଣମାନେ ଆସୁନ୍, ଦେଖମା ସେ ଦୁକାନରେ କାଣା କହୁଛନ୍ ଯେ ଆମେ ଟିକେ ବୁଝମା ଆଉ ଶୁନମା। ऐसे ऐसे झुंझला झुंझला टाइप का। उसको क्लियर कर। मैं तो ଆଗରୁ କହିଦେଇଛି। नहीं तो ज्यादा लाइट पीछे से आता है ना, डीजे जगह ज्यादा लाइट आता है तो चेहरा अच्छा नहीं आता है। वो भी सेंसर, उसको दो लाइट को दबा के आपको फोकस। बाकी तो दो कैमरा ही सब काम है। ହେଲା ନା ବୋଲିକି କହିଲା, ମୁଁ ପଛେ ନାଇଁ। 600 ଟଙ୍କା ଦଉଛନ୍ ବାବା। इसका लेंस दिया, कैमरा के लिए बोलना नहीं पड़ेगा। यही फिक्स ऐसी बढ़िया दिया, 5500 बैटरी भी है। दाम पेमेंट? कौन सा, ये वाला? हाँ। बोला 35,000 से स्टार्टिंग है। डाउन पेमेंट आप जीरो में भी ले सकते हो। वही आपको 12 की 1300 रुपये देना पड़ेगा टोटल, और महीना का 3500 रुपये करके आएगा। और एक आएगा 2911 रुपये करके, वो आएगा 12 महीने। ଭିଡିଓଟା ବନଉଛେ। ଆରେ କହୁଛ ଏଟା ଭିଡିଓ। ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା, ନିଶ୍ଚୟ କମେଣ୍ଟ କରିକି କହେବେ। ମୁଇଁ ଏତ୍କିରେ ରହେଲି, ଫେର୍ ଦେଖା ହେମା ଆଉ ଗୁଟେ ନୂଆ ଭିଡିଓରେ। ଜୟ ମା ସମଲେଇ, ଜୁହାର, ଧନ୍ୟବାଦ।